ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ। ଆଉ କେନ୍ତା ଅଛ ସମସ୍ତେ? ଆଶା କରୁଛେଁ ଭଲ୍ ଥିବ, ଖୁସି ଥିବ। ଆଉ ଆଜି ମୌସମ ତ ମସ୍ତ ହେଇଛେ। ଆଉ ଆଜି ଆମେ ବୁଲି ଯାଉଛୁଁ। ଇଟା କେନ୍ ଯାଉଛୁଁ ବୁଲି ହୋ? ଶିବନ ମଲାଇ। ଶିବନ ମଲାଇ ଯାଉଛୁଁ। ପିଲାମାନେ ଆଉଛନ୍, ଟିକେ ଅଟକିମୁ, 5-10 ମିନିଟ୍ ଅଟକିମୁ। ଆଉ ଏ ଦେଖ, ବାବୁଟା ମସ୍ତ ଲାଗୁଛେ। ଆଜି ପୁରା ବହୁତ ବୁଲବାର ଅଛେ, 3 ବଜେ କେ ଆସବାର ଅଛେ ଘରକେ, ନାଇଁ କି ନି ହୋ? ଆଉ ଆଜି ପିଲାମାନେ ଆସିଗଲେନ, ଯାଉଛୁଁ ଇଟା ବୁଲି। ଆଉ ଏ ଦେଖ, ପିଲା ଛଅ ଜଣ ଯାଉଛୁଁ। ଆଉ ଏଇ ପିଲା ଦୁଇଟା ଅଛନ୍। କାକା, ଏ ଦେଖ, ଟିକେ ଭିଡିଓ ଚାଲିଛେ। ଯେ ଲାଇଟ୍ ଟିକେ ଦେ ତ, ଆଉ ଆମେ ବି ଦେଖି ପାରମୁ ଟିକେ ଭଲସେ। ଲାଇଟ୍ ଠିକ୍ ଅଛେ ହୋ। ଆଉ କାଣା କୁହ? ମୋର୍ ଚ୍ୟାନେଲ୍ କେ ଲାଇକ୍ ସବସ୍କ୍ରାଇବ୍ କର, କିଏ ବି ନି କରୁଛ, ଖାଲି ଦେଖୁଛ ଭିଡିଓ। ଲାଇକ୍ କର ୟାର, ସବସ୍କ୍ରାଇବ୍ ବି କରିଦିଅ ଟିକେ ଟିକେ। ଆଉ ଆମର ହିରୋ କେ ଦେଖ ଏଇଟା। ଆଉ ଗୁଟେ ଆଦେ ଆମର ହିରୋଟେ ଦେଖ, ଭାଇ ଟିକେ ଦେଖିଦିଅ ଇଆଡ଼େ। ଆଉ କାଣା କାଣା କହବ ଟିକେ? ହସୁଛନ୍ ମୁଲ ମୁଲ ଦେଖ। ଆଉ ଆଜି ଖରା ନାଇଁ ହେବାର ବୋଲେ ସିଢ଼ି ଚଢ଼ବାର୍ ଲାଗି ଭଲ୍ ଲାଗ୍ବା। ଭଲ୍ ଲାଗିବ। ନା, ଖରା ହେଲେ ତ ପୁରା ଗୋଡ଼ ତାହିଯିବ ଭାଇ। ସିଢ଼ି କେତେଟା ଅଛି କି? 465 ବି। ଆଉ ଇଟା ମେନ୍ ରୋଡ୍ କେ ପଲେଇ ଆସ୍ଲୁନ। ଆଉ ଚଷମା ପିନ୍ଧିଛେଁ, ଇଟା ସେ ହିରୋ ଚଷମା, ଏଇ ବାବୁ ଚଷମା ଇଟା। ଆଉ ଇଟା ବର୍ଷା ହେଇଛେ, ରାତି ବର୍ଷା ହେଲା କିନି, ହେଲେ ପାନି ଇଟା ଭରି ଯାଇଛେ ପୁରା ପାନି। ଆଉ ଏଇ ମେନ୍ ରୋଡ୍ ଆସିଗଲୁ, ଇଟା ଗାଡ଼ି ମାନେ ଆଉଛେ। ଚଷମା ଖୁଲି ଦେସି, ମତେ ଭଲ୍ ନାଇଁ ଲାଗ୍ବାର୍। ଆଉ କାଣା କୁହ, ବାପରେ, ଖାଲି ମୁଇଁ କହେମି କେଁ? ହଁ, ଦିଲୀପ ଭଞ୍ଜା କେ ଦିଅ। କାକା, କାଣା? ଆଉ ଇଟା ଯୋଉ ଦେଖୁଛ ତ ମୌସମ କେନ୍ତା ହେଇଛେ ଯେ ପୁରା ମସ୍ତ ଲାଗୁଛେ, ଖରା ନାଇଁ ହେବାର୍। ଆଜି ସିଢ଼ି ଚଢ଼ବାର୍। ଏକ ନମ୍ବର। ଆଜି ସିଢ଼ି ଚଢ଼ବାର୍ ଲାଗି ବଢ଼ିଆ ପଲେଇ ଆସ୍ଲୁନ। ଆଉ ଇଟା ଦୁକାନ ବି ଲେଖା ହେଇଛେ, ପଇସା କାଢ଼ି ଆଇଛେ। ସମସ୍ତେ। ଆଉ ଏଇଟା ସେ ଦୁକାନ ପଇସା କାଢ଼ି, ଆଉ ପଇସା କାଢ଼ି ସାରିଲି। ଆଉ ଇଟା ଯାଉଛୁ ପିଲାମାନଙ୍କର ନିକେ। ଆଉ ଇଟା ମେନ୍ ରୋଡ୍ ଅଛେ। ଇଟା ପଲେଇ ଆସ୍ଲୁ ବସ୍ ଷ୍ଟପ୍ କେ, ଆଉ ବସ୍, ଆଉ ଟାଇମ୍ ତ ହେଇଗଲାନ, 10 ଆଡ଼େ ହେଇଗଲାନ। ଆଉ ଯିମା ଯେ, ଆଉ ଏଇଟା ପାଖେ ଗୋଟେ କଫି ସପ୍ ଅଛେ, ଏଇଟା ଯେ ସେ କଫି ସପ୍, ଏଇଟା ନା ପୁରା ବହୁତ ବହୁତ ଲୋକ୍ ମାନେ ଚା ପିଆସନ୍ ରାତି ସନ୍ଧ୍ୟା। ଗାଇସ୍, ଅଧା ଘଣ୍ଟା ହେଇଗଲାନ ବସ୍ କେ ଅଟକିଛୁ, ଆଏବାନି ତାଲି। ଆଉ କେତେବେଲେ ଆସ୍ବା ଯେ? ଝାଲ ଦେଇଦେଲାନ ବୋ, ଖରା ହେଇଗଲା, ଜହ ଖରା କରୁଛେ ମା। ଗମକି ଯାଉଛେ ପୁରା, ଗହଦି ଯାଉଛେ ଖରାତେ। ଆଉ ଏଇଟା ସବୁ ପିଲା ଏଇଟା ଗୁଟେ ନ ଅଛେ ଯିବାର୍ ଲାଗି। ଆଉ ଏ ଦେଖ, ପିଲାମାନେ ସବୁ ଏଇଟା ଲଙ୍ଗ ହେଲେ ହଉଛି କେଁ? ହ୍ୟାଲୋ। ଆଉ ପଲେଇ ଆସ୍ଲୁ ଶିବନ ମଲାଇକେ। ଆଉ ଏଇଟା ଗେଟ୍ ଅଛେ, ଏଇଟା ସେ ବାଟୁ ରାସ୍ତା ମାନେ ଗାଡ଼ି ମାନେ ଯାସନ୍। ଆଉ ଏଇଟା ପଲେଇ ଆସ୍ଲୁ, ଏଇଟା ଯାଉଛୁଁ, ଧୀରେ ଧୀରେ ଯାଉଛୁଁ ଏଇଟା। ଆଉ ଧୂପ କାଠି ସିନ୍ଦୁର ମାରୁଛେ। ଆଉ ଏଇଟା ଇନେ ଚପଲ ରଖା ହଉଛେ, ନାହେଲେ କିଏ କିଏ ଚୁରି ନେଇ ଯାସନ୍। ଏଇଟା ଏବେ ଇନେ ଘିନବାର ଅଛେ। ଦୁକାନ ସାମାନ। ସାମାନ କିଣା, ଏଇଟା ପୂଜା ସାମାନ କିଣା ହଉଛେ ଏଇଠାନେ। 50 ଟଙ୍କା। ଆଉ 50 ଟଙ୍କା, ହଁ, 50 ଟଙ୍କା ହେଲା। ଆଉ ଏବେ ଏଇଟା ମନ୍ଦିରଟା, ଗେଟ୍ଟା, ଏବେ ଇ ବାଟୁ ଯିମୁ, ଏଇଟା ରାସ୍ତା। ଆଉ ଏବେ ପିଲାମାନେ ଯାଉଛନ୍। ଚାଲ। ଏଇଟା ଢୁକବାର ଆଗରୁ ଟିକେ ପୂଜା ପାଠ ନ କରି କରି ଯିବାକେ ପଡ଼୍ସି, ଟିକା ଫିକା ଲଗେଇ କରି। ଗଣେଶ ମହାପୁରୁ ଅଛନ୍ ଭଲିଆ ଲାଗୁଛେ। ହଁ, ଗଜାନନ। ଟିକା କେନ୍ତା ଅଛେ? ଠିକ୍ ଅଛେ, ଠିକ୍ ଅଛେ। ଆଉ ସିଢ଼ି ଚଢ଼ବା ଷ୍ଟାର୍ଟ ହେଇଗଲା ପିଲେ। ସେଇ ଉପରକେ ଚଢ଼ମୁ, ସେଇ ଉପରକେ। ଆଉ ଦାସେ, କେନ୍ତା ଲାଗୁଛେ ସିଢ଼ି ଚଢ଼ବାର୍ ଲାଗି? ନାଇଁ, ନାଇଁ, ସିଢ଼ି ଚଢ଼ଲେ ତାର୍ ମାନେ କେନ୍ତା ଲାଗୁଛେ? ଦେଖୁନ୍ ତ ଆଗକେ ଯୋଉ କେନ୍ତା ହେଇଛେ। ଆଉ ଆଦେ ମୋର୍ ଭାଇଟେ ଏଇଟା ଆଉଛନ୍। ସିଢ଼ି ଚଢ଼ବେ। ଡଙ୍ଗର ଥିଲେ। ତାମାନେ ଚଢ଼ି ପାରବେ ତ, ଅଥା ହେଇଯିବେ ତାମାନେ ଚଢ଼ବାର୍ ଲାଗି। ଆଉ ଏ ଦେଖ, ଏଇଟା ଗେଟ୍ ଅଛେ ଉପରେ, ଗଣେଶ ମହାପୁରୁ ଅଛନ୍ ଏଇଟା। ଆଉ ବାବୁଟା ଦର୍ପଣ ଦେଖୁଛନ୍। ଦର୍ପଣ ହେତେ ଦେଖ, ଚାଲ ଯିମା। ଚାଲିଛେ ଏଇଟା, ଯାଉଛୁଁ। Slow, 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 slow. Slow ଯିମା, ସ୍ଲୋ ଯିମା। ଉଧର ଯା, ପରେ ଟିକେ କଲ୍ କରମି। ଏ ଅଟୋ ହେନ୍ତା ପଲାବ କାଁ? ସିଢ଼ି ଚଢୁ। ପିଲାମାନେ ହଉଛନ୍ ବୋଲତେ। ମୁଇଁ ଆଗକେ ଯାସେ। ଆଗକେ ଯିବୁ, ତୋରଟା ନେବୁ, ଆମରଟା ନେବୁ। ହଁ, ସେଲଫି ନୁହେଁ, ସେ ଭିଡିଓ ଚାଲିଛେ। ୟୁଟ୍ୟୁବ ଭିଡିଓ ଏଇଟା। ହଁ। 40ଟା ପାହାଚ ହେଇଗଲାଣି। ଚାଲିଛେ ଏଇଟା ଭିଡିଓ, ଚଢୁଛୁ ଏଇଟା। ଚଢିଲ। କଥା ଲାଗିଗଲା। ଏଇଟା ହଉଛି 40ଟା ହେଲା। ଆଲା ବେଲେ, ଆଲା ବେଲେ ଗୁମା। ଚାଲୁଛୁ ଏଇଟା, କଥା ଲାଗିଗଲା ନା। ଆରେ ଚାଲିଛେ ଏଇଟା, ପିଲାମାନେ ଆଉଛନ୍। ମେଲା ବେଳକୁ ମଜା ଲାଗେ। ଆଉ ଏଇଟା ଚାଲୁଛୁ, କଥା ଲାଗିଗଲା ନା। ଏ ଦେଖ, ଲୋକେସନ ମସ୍ତ ଅଛେ ପୁରା। ହାଡୁ ହଉ, ଗୁଟେ ଫଟୋଟେ ହେଇଯାଉ। ହେବା, ସେଲଫିଟେ ହେବା। ପ୍ଲିଜ। ଏଇଟା ଆମର ପାର୍ଟି ଅଛନ୍ ଏଇଟା। ଚାଲିଛେ ସିଢ଼ି। ଆଉ ବହୁତ ଦୂର ଅଛେ ତାଲି। କଥା ଲାଗିଗଲା ନ। ଲୋକେସନ ମସ୍ତ ଅଛେ ପୁରା। ବାବୁମାନେ ଫଟୋ ଉଠଉଛନ୍ ଏଇଟା। ଆଦି ବାବୁମାନେ ଏଇଟା ଫଟୋ ଉଠଉଛନ୍। ଆଉ ଏଇଟା ଆମର ପିଲାମାନେ ଏଇଟା ଫଟୋ ଉଠଉଛନ୍। ଲୋକେସନ, ଓ, ଏକ, ଦୁଇ, ତିନି, ଚାର, ସେଲଫି। जब तक ମୁଇଁ ନାଇଁ ବୋଲେ तब तक ନାଇଁ ଆବୋ। ତଗଡ଼ା ଲୋକେସନ ହେ। ଆଜି ଆମର ଛୋଟ ଛୁଆଟେ ଆଉଛେ। ହ୍ୟାଲୋ। ହାଏ।